ହ୍ୟାଲୋ ଫ୍ରେଣ୍ଡ ମାନେ, ଆପଣମାନେ କେନ୍ତା ଅଛନ୍? I Hope କି ଆପଣମାନେ ବହୁତ ବଢ଼ିଆ ଥିବେ। ମୋର୍ ମିନି ବ୍ଲଗ୍ରେ ଦେଖିପାରିଥିବେ କି ଯେ ଆମର୍ ଫିଲ୍ଡର ଲାଗି ଚାରା ଆସିଥିଲା। ଆଉ ଏଇଟା ଆମର ଫୁଲ୍ ଭିଡ଼ିଓ ଦେଖିବେ। ଏଇଟା ସବୁଆଡ଼େ ଆମେ ଗଛ ଆନିକରି ଜଗାନୁ। ଆଉ ଏଥିରେ ମୁଖ୍ୟ ଅତିଥି ହିସାବେ ଆସିଥିଲେ ଆମର କୁସମେଲ ପଞ୍ଚାୟତର ସରପଞ୍ଚ କସ୍ତୁରବା ସାହୁ, ଆଉ ଡୁଙ୍ଗରିପାଲି ପଞ୍ଚାୟତର ବି ସଦାଶିବ କହ୍ନେର ସରପଞ୍ଚ ଆସିଥିଲେ। ଆଉ ମୁଖ୍ୟ ଅତିଥି ହିସାବେ ଆସିଥିଲେ ଆମର ମେଡ଼ିକାଲର ଡକ୍ଟର ଆଜ୍ଞା। ତ ଆପଣମାନେ ବନି ରହୁନ୍, ଦେଖିପାରିବେ ଆମର ଗଛ୍ କେନ୍ତା କରି ଜଗାନୁ ଆଉ କାଣା କାଣା ହେଲା। ତ ବନି ରହୁନ୍ ବ୍ଲଗ୍ରେ। ଆପଣମାନେ ଦେଖିପାରୁଥିବେ, ଏଇଟା ଆମର କ୍ଲବ୍ ଘର ଭିତରେ ବସିଛୁଁ। ଏଇଟା ଡକ୍ଟର ଆଜ୍ଞା ଟିକେ ଶିଖଉଛନ୍ ପିଲାମାନକେ କେନ୍ତା କରି ଗଛର ଯତ୍ନ ନେମା ଆଉ ଗଛ ସବୁ ବଞ୍ଚି ପାରବା। ତ ପିଲାମାନେ ବି ଯାହା ଯାହା ଜିନିଷ୍ ଦରକାର ସବୁ କହୁଛନ୍। ସରପଞ୍ଚ ଆଜ୍ଞା ବି ଆନମା କହୁଛନ୍। ଦେଖିପାରୁଥିବେ, ଦୁଇ ସରପଞ୍ଚ ଏଟା ମଝିରେ ବସିଛନ୍, କସ୍ତୁରବା ସାହୁ ଆଉ ସଦାଶିବ କହ୍ନେର। ତ ପିଲାମାନେ ବି ଡକ୍ଟର ଆଜ୍ଞା କଥା ପୁରା ମନ ଧ୍ୟାନ ଦେଇକରି ଶୁନୁଛନ୍। ଫାଇନାଲି ବାହାରି ଗନୁ, ଦେଖୁନ୍ ଗଛ୍ ଜଗାମା। ଦେଖିପାରୁଥିବେ, ସିଆଡ଼େ ଖାଲ୍ ଖୁଲା କୁଡ଼ି ସାରିଲେନ ଆଉ ଗଛ୍ ବି ଆନିଛନ୍। ଏଇଟା ଦେଖୁନ୍, ଫାଇନାଲି ନଡ଼ିଆ ଆନି ସାରିଲେ ଆମର୍ ଡକ୍ଟର ଆଜ୍ଞା। ତ ଏବେ ଟିକେ ପୂଜା ପୂଜି ଷ୍ଟାର୍ଟ କର୍ମା ଆଉ ଷ୍ଟାର୍ଟ କର୍ମା, ଇନୁ ଏକା ଷ୍ଟାର୍ଟ କର୍ମା। ଦେଖୁନ୍, ସରପଞ୍ଚ ଆଜ୍ଞା ଚପଲ ଚୁପଲା ଖୋଲିଲେନ ଆଉ ଟିକେ ଧୂପକାଠି ପହରେଇ କରି ଏବେ ଧୂପକାଠି ଜଲଉଛନ୍। ଆଉ ସିନ୍ଦୁର ଧରିଛନ୍ ଆମର୍ ଡକ୍ଟର ଆଜ୍ଞା। ତ ଦେଖିପାରୁଥିବେ, ଏବେ ସୁବର୍ଣ୍ଣା ଟିକେ କଲେ ଆଉ ସିନ୍ଦୁର କେ ବି ବିଛି ଦଉଛନ୍ ଡକ୍ଟର ଆଜ୍ଞା। ନଡ଼ିଆ ନୁଡ଼ି ଫଟାଲେ, ପିଲାମାନେ ଖୁସିରେ ପୁରା ତାଲି ମାରିଦେଲେ। ଦେଖିପାରୁଥିବେ, ଡକ୍ଟର ଆଜ୍ଞା ପୁରା ସିନ୍ଦୁର କେ ସବୁଆଡ଼େ, ଖାଲର ସବୁଆଡ଼େ ଦେଇ ଦଉଛନ୍। ପୁରା ଖୁସିରେ ପୁରା ବିଛି ଦଉଛନ୍। ଆଉ ଯେନ୍ତା ହିସାବେ ନମସ୍କାର କରୁଛନ୍ ପିଲାମାନେ, ଦିଲ ଖୁସ୍। ତ ଏବେ ଦେଖୁନ୍, ଗଛ୍ ଜଗାବାର୍ ଲାଗି ନ। ସଂକଳ୍ପ ନଉଛୁ କି, ସଂକଳ୍ପ ନଉଛୁ କି, ଗଛ ଆମର, ଗଛ ଆମର, ଜୀବନ, ଜୀବନ, ଧନ, ଧନ, ଜଳ, ଜଳ, ଜୀବନ, ଜୀବନ, ଆମର ସବୁ କ୍ଷେତ୍ରରେ, ଆମର ସବୁ କ୍ଷେତ୍ରରେ ସହାୟ ହେଉଛି। ସହାୟ ହେଉଛି। ତେଣୁ, ତେଣୁ, ଆମେ ପ୍ରତିଜ୍ଞା ନଉଛୁ କିମ୍ବା, କିମ୍ବା, ଏହାର ଯତ୍ନ ନେବାକୁ ଯାଉଛୁ ଯେ, ଏହାର ଯତ୍ନ ନେବାକୁ ଯାଉଛୁ ଯେ, ଆଜିଠାରୁ, ଆଜିଠାରୁ, ଗଛକୁ ଆମେ, ଗଛକୁ ଆମେ, ଅଯଥା କାଟିବୁ ନାହିଁ, ଅଯଥା କାଟିବୁ ନାହିଁ, ବରଂ, ବରଂ, ତା ବଦଳରେ, ତା ବଦଳରେ, ଆମେ, ଆମେ, ଗୋଟେ ଗଛ ଯୋଗେଇ, ଗୋଟେ ଗଛ ଯୋଗେଇ, ତାକୁ ଜିଇବା ପର୍ଯ୍ୟନ୍ତ, ଜିଇବା ପର୍ଯ୍ୟନ୍ତ, ଶତ ଚେଷ୍ଟା, ଶତ ଚେଷ୍ଟା, କରିବୁ, କରିବୁ, ଏବଂ, ଏବଂ, ଏହାର ଛାଇ ତଳେ, ଏହାର ଛାଇ ତଳେ, ଆଶ୍ରୟ ନେବୁ। ଆଶ୍ରୟ ନେବୁ। ତ ଏବେ ଦେଖୁନ୍, ଶପଥ ସରିଲା ପରେ ଏବେ ସରପଞ୍ଚ ଆଜ୍ଞା ତାକର୍ ହାତୁ ଶୁଭାରମ୍ଭ କରୁଛନ୍, ମାଏଟ୍ ଦଉଛନ୍ ଗଛେ। ଆଉ ଆମର୍ ଡକ୍ଟର ଆଜ୍ଞା ବି ସାହାଯ୍ୟ କରି ଲାଗଲା ପରେ ଏବେ ପାନି ପୁନା ଟିକେ ଗଛକେ ଦଉଛନ୍। ଷ୍ଟାର୍ଟ ଇଟା କରି ବସ୍ନୁ। ତ ଫିଲ୍ଡ ଭାଉଁରେ ଦେବାର୍ ଅଛେ ତାଲି, ବନି ରହୁନ୍ ବ୍ଲଗ୍ରେ। ତ ଡକ୍ଟର ଆଜ୍ଞା ଆଣ୍ଠୁ ଖୁତେଇ କରି ପୁରା ଜୋସ୍ରେ ହସି ହସି ମାଏଟ୍ ଟାପୁଛନ୍, ଦେଖି ପାରୁଥିବେ। ଆମର୍ କହ୍ନେର ଆଜ୍ଞା ବି ଇଟା, ଅଜିତ କାକା ବି, ସଭେ ଦେଇ ବସଲେ, ପିଲାମାନେ ଷ୍ଟାର୍ଟ କଲେ। ଫାଇନାଲି ମୋର୍ ଟାଇମ୍ ଆଇଲା, ଜରି ଖୋଲା ଥି ବ୍ୟସ୍ତ। ଦେଖି ପାରୁଥିବେ, ଫଟୋଟେ ହେସିଁ ତାଲ୍ ବଇନି। ଆଉ ଏବେ ଜଗାବାର ଷ୍ଟାର୍ଟ କନି, ଦେଖି ପାରୁଥିବେ। ଜଗେଇ ସାରିଲା ପରେ ଏବେ ପାନି ପୁନା ଟିକେ ଦେଇଦେନି ମୁଇଁ ବି, ଗୁଟେ ବାଲ୍ଟି ଦେଇଦେନି। ଇଟା ଦେଖୁନ୍, ଇନେ ପୂଜା ଷ୍ଟାର୍ଟ କରିଥିନୁ। ତ ଫାଇନାଲି ଚାଲୁନ୍ ଗଛ୍ ଦୁହାରିମା। ପିଲାମାନେ ଗଛ୍ ଦୁହାରି ବସଲେ ସବୁଆଡ଼େ। ଦେଖିଥିବେ, ଇଟା ସବୁ ପିଲାମାନେ ଗଛ୍ ମାନେ ନେଇ ବସଲେନ ଦୁଇଟା ତିନିଟା ଲେଖାନ୍। ଦେଖୁନ୍, ଇଟା ଫାର୍ଷ୍ଟ ଷ୍ଟାର୍ଟ କଲା ଆଡ଼ୁ ଏତ୍କିଟା ଗଛ୍ ଯୋଗେଇ ସାରନୁ ଇଟା। ଦେଖି ପାରୁଥିବେ ଆପଣ, ଗଛ୍ କେନ୍ତା ଅଛେ କମେଣ୍ଟରେ କହେବେ, ଭଲ୍ ଯୋଗେଇଛୁଁ କି ନାଇଁ ଯେ। ତ ସାଇକେଲରେ ବି ଦୁହାରାବାର୍କେ ପଡୁଛେ। ଦେଖି ପାରୁଥିବେ ପିଲାମାନେ ଏତେ କଧରି କରି। ଇଟା ପିଲା ଗୁଟେ ବିଜୁ ପାଣ୍ଡେ, ଆମର୍ ପିଲାଟେ ବାହୁବଲି ଏନ୍ତା ପଲେଉଛେ, ବାକି କାଁ କରବେ, ବହୁତ ଡେଙ୍ଗା ହେଇଗଲାନ। ଇଟା ଗୁଟେ ବି ଭାଇ ପୁରା ଯେନ୍ତା ବି ଆସୁଛନ୍, ହିରୋ ଫିଲ୍ ହେଇଯିବା। ତ ଦେଖୁଥିବେ, ଫାଇନାଲି ଏଲ୍ଓ ଅଫିସ୍ର ଆମର ଜେଇ ଆଜ୍ଞା ବି ପହଞ୍ଚି ଗଲେ ଗଛ୍ ଜଗାବାର୍ ଲାଗି, ତାକୁ ବି ଧନ୍ୟବାଦ। ତ ଫାଇନାଲି ନାସ୍ତା ପହଞ୍ଚି ଗଲା, ଦୁଇ ଦୁଇ ଜରି ଦଉଛେ ପିଲା ମୁକେଶ। ଖାଇ ଖୁଆ କରି ସଭେ ଏବେ ବାହାରିମା। ଦେଖି ପାରୁଥିବେ, ଖାଇ ଖୁଆ କରି ମୋର୍ ମାସତ ପହେଲା ବାହାରିଲେ, ଆଉ ସଭେ ଚଉକି ଚୁକା ଧରି କରି ବାହାରନୁ ନ, ଗଛ୍ ଗୁଜା ବି ଯୋଗେଇ ସାରନୁ, ଯେତେ ରହିଗଲା ଇଟା ପରେ ଜଗାମୁ। ତ ଚାଲୁନ୍, ବାଏ ବାଏ। ତ ହାଏ ଫ୍ରେଣ୍ଡ ମାନେ, ଆପଣମାନେ ଦେଖିପାରିଥିବେ ଆମେ ଆଜି କାଣା କାଣା କନୁ। ଆପଣ ତ ଭିଡ଼ିଓ ନିଶ୍ଚୟ ଯଦି ଫୁଲ୍ ଦେଖିଥିବେ, ଦେଖିପାରିଥିବେ କାଣା କାଣା କରିଛୁଁ। ତ ଆଉ କିଛି କହବାର୍ ଦରକାର ହିଁ ନାଇଁ, ଆପଣମାନେ ଦେଖିଥିବେ ବୋଇଲେ ଜାନିଥିବେ। ଆଉ ଆପଣମାନକେ ଯଦି ଟିକେ ଭଲ୍ ଲାଗିଛେ ବୋଇଲେ ଲାଇକ୍, ସେୟାର, କମେଣ୍ଟ କରବେ। ଆଉ ଏଇ ତିନିଟା ଜିନିଷ୍ ନିହାତି ଦରକାର, ଆପଣମାନେ ତ ଜାଣିଛନ୍ ନ୍ୟୁ ଚ୍ୟାନେଲ୍, ଆପଣମାନେ ସପୋର୍ଟ କଲେ ଏକା ଆଗକେ ଯାଇପାରମୁ ଆଉ ଏନ୍ତା ଏନ୍ତା ନୂଆ ଭିଡ଼ିଓ ଆଗକେ ଆନିପାରମୁ। ନମସ୍କାର।